ଆଜ୍ଞାକର ଗୁଟେ କଥା ରହିଯାଇଛେ ଯେ ଜଗନ୍ନାଥ, ବଳରାମ, ସୁଭଦ୍ରା କଲି ଯୁଗେ କାହିଁକି ଠୁଟା ହେଇଛନ୍? ଇମାନକେ ଅଭିଶାପ କିଏ ଦେଲା? ତ କେନ୍ତା ହେଇଛେ ଜାନିଛ କାଁ? ଆଗୋ ବାଣାସୁରର ଭୁଜ କୃଷ୍ଣ କରିଲେ ଛେଦନ। ଆରେ ବାଣାସୁରର ଭୁଜ କୃଷ୍ଣ କରିଲେ ଛେଦନ। ଉଷାବତୀକୁ ଅନିରୁଦ୍ଧ କଲା ହରଣ। ଉଷାବତୀକୁ ଅନିରୁଦ୍ଧ କଲା ହରଣ। ସଖା, ଇଟା କେନ୍ ସମୟର କଥା? ଉଷାବତୀକେ ଅନିରୁଦ୍ଧ ଯେତେବେଲେ ହରଣ କଲା, ସେ ସମୟରେ କେନ୍ତା କଲା ବାଣାସୁର? କେନ୍ତା କଲା? ଆଗୋ ବନ୍ଦୀ କରି ରଖିଦେଲା ଅନିରୁଦ୍ଧ ବୀର। ଆରେ ହି କଥା ଜାଣିଗଲେ ପ୍ରଭୁ ଚକ୍ରଧର। ଆରେ ହି କଥା ଜାଣିଗଲେ ପ୍ରଭୁ ଚକ୍ରଧର। ଆଗ ବାବୁ, ହଁ। ଇଆଡ଼େ ଶୁଣ ତ। ହଁ। ଜବାବ କାଣା କରିଥିଲେ ଟିକେ ପଚର ତ। କିଏ? 50। ଦିଅ। ଯେ। ମତେ ପଚରାବ ବୋଇଲେ ଆର୍ ଦେଇଥିଲେ। ତମେ ତ କହବ ବୋଲି ନାଇଁ ଦେଇ। ସଖା, ତ ଅନିରୁଦ୍ଧ ଯେତେବେଳେ ଉଷାବତୀକେ ହରଣ କଲା, ତ ବାଣାସୁର ଉଷାବତୀର ପିତା ଅନିରୁଦ୍ଧକେ ବନ୍ଦୀ କରିକି ରଖଲା। ଇ କଥା ନାରଦ ଯାଇକି ଯେତେବେଳେ କହିଦେଲେ କୃଷ୍ଣ ଭଗବାନକେ, କୃଷ୍ଣ ଭଗବାନ କାର ସାଙ୍ଗେ ଆସଲେ? ଆଗୋ ବଳରାମକୁ ଯେ ସଙ୍ଗେ ଧରି ନାରାୟଣ। ଆର୍ ଶୋଣିତ ପୁରକେ ପ୍ରଭୁ କରିଲେ ଗମନ। ଶୋଣିତ ପୁରକେ ପ୍ରଭୁ କରିଲେ ଗମନ। ସଖା, ତ କୃଷ୍ଣ ଭଗବାନ ବଳରାମ ସହ କେନକେ ଯାଇଛନ୍? ଶୋଣିତପୁରକେ ପଲେଇଛନ୍। ଯେ ବାଣାସୁରକେ ଯଦି ମାରିଦେମି, ମୁଇଁ କଳଙ୍କ ହେଇଯିମି ବୋଲି। କାହିଁକି? ପ୍ରହ୍ଲାଦଙ୍କର ପିତା ହିରଣ୍ୟାକ୍ଷ, ହିରଣ୍ୟକେ ଯେତେବେଲେ ଚିରିଦେଲେ ନୃସିଂହ ରୂପରେ, ପ୍ରହ୍ଲାଦ ବର ମାଗିଥିଲା, ପ୍ରଭୁ, ଯେ ଆଜିର ଦିନୁ ମୋର ବଂଶକେ ନେଇ ମାରବ। ସେ ସମୟରେ ଅସ୍ତୁ ବୋଲିକରି ନୃସିଂହ କହିଥିଲେ। ତେଣୁକରି ସେ ବଂଶେ ବଳି ଜନ୍ମ ହେଲା। ତ ପ୍ରହ୍ଲାଦକେ ଯେତେବେଲେ କଥା ଦେଇଛେ, ବଳିକେ ନେଇ ମାରେ ବୋଇଲେ ଆର୍ ପାତାଲେ ଚାପି ଦେଲେ। ସେ ବଳି ଅଂଶେ ବାଣାସୁର ଜନ୍ମ ହେଲା। ବାଣାସୁର ଯେତେବେଲେ ଜନ୍ମ ହେଲା, କୃଷ୍ଣ ଚିନ୍ତା କଲେ, ମୁଇଁ ଯଦି ଇତାକେ ନେଇ ମାରମି, ତ ଅନିରୁଦ୍ଧକେ ଛାଡ଼ି ନି ଦିଏ, ଆର୍ ଉଷାବତୀକେ ଛାଡ଼ି ନି ଦିଏ। ବୋଇଲେ କେନ୍ତା କଲେ? ଆଗୋ ପ୍ରହ୍ଲାଦର କଥା ମାଇ ଗୋ ମନେ ଚିନ୍ତା କଲି। ଆରେ କି ପ୍ରକାରେ ବାଣାସୁର ମାରିବି ବୋଇଲି, କି ପ୍ରକାରେ ବାଣାସୁର ମାରିବି ବୋଇଲି। ସଖା, ପ୍ରହ୍ଲାଦ କଥାକେ କୃଷ୍ଣ ଚିନ୍ତା କରିଦେଲେ। ମୁଇଁ ତ ତାହାକେ କଥା ଦେଇଛେଁ, ତୋର ବଂଶକେ ନେଇ ମାରେ ବୋଲିକରି, ଆର୍ ମୁଇଁ କେନ୍ତା ଭାବେ ମରମି ବୋଇଲି। ଆର୍ କେନ୍ତା କଲେ? ଆଗୋ ସାରଙ୍ଗ ଧନୁ ଧରିଲେ ନିଜେ ଭଗବାନ। ଆର୍ ବାଣାସୁରର ଭୁଜ ପ୍ରଭୁ କରିଲେ ଛେଦନ। ଆର୍ ବାଣାସୁରର ଭୁଜ ପ୍ରଭୁ କରିଲେ ଛେଦନ। ତ ସାରଙ୍ଗ ଧନୁ ଧରିକରି ବାଣାସୁରକେ ନେଇ ମାର ବୋଇଲି। ମୁଇଁ ତ ପ୍ରହ୍ଲାଦକେ କଥା ଦେଇଛେଁ, ଆର୍ ତାହାକେ ବର ଦେଇଦିଏଁ, ତାର ବଂଶକେ ନାଇଁ ମାର ବୋଲିକିରି ବାଣାସୁରର ଭୁଜକେ ସବୁ କାଟିଦେଲେ। ବାଣାସୁରର ପତ୍ନୀ ଦେଖିଦେଲା ଯେ ବାଣାସୁରର ଭୁଜ ଗୁଟେ ତାର ହାତ ନାଇନ। ତେଣୁକରି କୃଷ୍ଣ ବଳରାମକେ କାଁ ବୋଲିକରି ଅଭିଶାପ ଦେଲା? କାଁ ବୋଇଲେ? ଆରେ ମୋର ପତି ହସ୍ତକେ ଯେ ତୁମେ କାଟିଦେଲ, ଆରେ ମୋର ପତି ହସ୍ତକେ ଯେ ତୁମେ କାଟିଦେଲ, ଆରେ ଜୀବନେ ନାଇଁ ମାରି ପ୍ରଭୁ ତାକୁ ଠୁଟା ଯେ କରିଲ। ମୋର୍ ପତିର୍ ଯେତେବେଲେ ହାତ୍କେ କାଟିଛ, ତୁମକେ ବି ମୁଇଁ ଅଭିଶାପ ଦଉଛେଁ ବୋଇଲେ ବାଣାସୁରର ପତ୍ନୀ। ହଁ, ହଁ। ଆର୍ କାଁ ବୋଲିକରି ଅଭିଶାପ ଦେଲେ? ଆରେ କଳି ଯୁଗେ ତୁମର ହାତ ଗୁଡ଼ ଛିଡ଼ି ଯିବ। ଆରେ ଜଗନ୍ନାଥ ରୂପେ ପ୍ରଭୁ ବଡ଼ଦେଉଲେ ଥିବ। ଆଗୋ ତେଣୁ କରି କଳି ଯୁଗେ ମୋର୍ ହାତ ଗୋଡ଼ ନାଇଁ। ଆର୍ ବଳରାମ କୃଷ୍ଣ ସୁଭଦ୍ରା ଆମ୍ଭେ ତିନି ଭାଇ। ବିଶ୍ୱାସ ଥିଲା ଦେଖ ହରିବଂଶ ଗ୍ରନ୍ଥ। ଆର୍ ପଞ୍ଚମ ଖଣ୍ଡର କଥା କାନାର ରଚିତ। ସେଥିର୍ ଲାଗି ସୁଭଦ୍ରା, ବ୍ରହ୍ମା ଜନ୍ମ ହେଇଛନ୍ ସୁଭଦ୍ରା। ସତ କହ ବାବୁ। ସେଥିର୍ ଲାଗି ବାଣାସୁରର ପତ୍ନୀ ଯେତେବେଲେ ଅଭିଶାପ ଦେଇ ଦେଇଛେ, ତାକର ଗୁଡ଼ ହାତ ବି ଛିଡ଼ି ଯାଇଛେ। ଜଗନ୍ନାଥ ବଳରାମ ସୁଭଦ୍ରାର ଠୁଟା ହେଇକରି କଳି ଯୁଗେ ବଡ଼ଦେଉଲେ। ହଁ, ହଁ। ହଁ, ବହୁତ ବଢ଼ିଆ କହିଲ ଯ। ଯେତକି ଜଲଦି ପାରୁଛେ ପଲ। ଏଇନା ଚେରେଇ ଗଲୁନ, ତମେ ଗହରିଲେ ବି ଆର୍ ନେଇ। କାଣା? କହ ବାବୁ। ଚେରେଇ ଗଲୁନ, ଏଇନା ରହି। ଚେରେଇ ଗଲୁନ? ଦେଖୁଛ। ହେ ବାଟ ମୁହଁରେ ନ ଥ, ଆର୍ ଘରକେ। ଏ ନାନୀ। କହ। ମାଇଁ ବୋଲି ନାଇଁ ଜାନ, ଆରେ କରସ ହୁଡ଼ିଆ। ଜାନୁଛୁ। ପଦେ ପଦେ କହେସ ତୁମେ ବଡ଼ା ବଡ଼ୁଆ। ପିଲାକେ ଛେଇ ଦଉଛେ ଟପକରି। ଇ ଛୁଆ ଦିନୁ କାଏଁ ଯେ ହସ, ଏଡ଼େ ରସିଆ, ନଟୁଆ, ଯାଦୁଆ ଗୋ। ମାଇଁ ବୋଲି ନାଇଁ ଜାନୁ ଆର କରସ ହୁଡ଼ିଆ। ପଦେ ପଦେ କହେସ ତୁମେ ବଡ଼ା ଗଡ଼ୁଆ। ମାଇଁ ବୋଲି ନାଇଁ ଜାନୁ ଆର କରସ ହୁଡ଼ିଆ। ପଦେ ପଦେ କହେସ ତୁମେ ବଡ଼ା ଗଡ଼ୁଆ। ନନୀର ସେ ପୁତନା ଆଏଲା ମାରମି ବୋଲି ବିଷ ଭରି କରି। ତୋର ଭାଗ୍ୟ ଭଲ୍ ଯେ ବାଞ୍ଚି ଗଲୁ ଗୋ ପରସି। ଏ ପୁତନା ଆଏଲା ମାରମି ବୋଲି ବିଷ ଭରି କରି। ତୋର ଭାଗ୍ୟ ଭଲ୍ ଯେ ବାଞ୍ଚି ଗଲୁ ଗୋ ପରସି। ବାବୁ ଗୋ, ଆଗୋ ବାବୁ। ହେ ମାଇଁ ବୋଲି ନାଇଁ ଜାନ ଆର୍ କରସ ହୁଡ଼ିଆ। ପଦେ ପଦେ କହେସ ତୁମେ ବଡ଼ା ବଡ଼ୁଆ। ମାଇଁ ବୋଲି ନାଇଁ ଜାନ ଆର୍ କରସ ହୁଡ଼ିଆ। ଯ ବୋଇଲ ଯେ କାଁ ବୋଇଲେ? ଚେରାଇ ଗଲୁ ନ ବୋଇଲେ ଲୋ। ହେନ୍ତା କାଁ? କୃଷ୍ଣ ବିନା ଭଲ ଲାଗେ ନା ରେ, ଶ୍ୟାମ ବିନା।